ମା, କାଲେ ନାଇଁ କି ବେଲେ ନାଇଁ, ଏତେ ନିଶା ରାତି ତମେ କେନ୍ତା ଆସ୍ଲ ଲୋ? କେନ୍ତା ବେଲେ କବାର୍ ଗୁଟେ ଗଲେ ଗେଲୁ ରେ, ମକର ଇଟା ସେ ଆମର ବଡ଼ ପିଲାକେ ବିହା କରମୁ ବୋଲି ବିହା କାର୍ଡ ବାଣ୍ଟି, ହେଥିଲାଗି ମକର ଘର କାର୍ଡ ନେଇ ଦେଲେ, ବୁଲିକରି ଆମା ବଏଲୁ। ସତେ କା? ହଁ। କେନ୍ ବାଟେ ଆସ୍ଲ ଲୋ? ଆମର ସେ ପଟା ଭାଡ଼ି ବାଟୁ। ପଟା ଭାଡ଼ି ବାଟେ ଆସ୍ଲ? ହଁ, ସେ ପଟା ଭାଡ଼ି ନୁ ଆଇଲୁ, ହେନେ ସେ କାଣା କାଣା ଗୁଡ଼ା ଘିନଲୁ, ସେ ବାବୁ ଛୁଆର ଲାଗି। ଫେର୍ ପଲେଇ ଆଇଲୁ ସୋନପୁରକେ, ସୋନପୁର ଫେର୍ ପଲେଇ ଆଇଲୁ ସେ କଣ୍ଟିଆପାଲି ଷ୍ଟେସନକେ, କଣ୍ଟିଆପାଲି ଷ୍ଟେସନ ବଙ୍ଗାଲିର ବାଟୁ ଆଉଛୁ। ବଙ୍ଗାଲିର କାହିଁ ଯେ? ମା, ସବୁଆଡ଼େ ଲୋକ୍ ବାକ୍ ଅଛନ୍ ନା ଗୋ। ବଙ୍ଗାଲିର କେନେ ଅଛି ଲୋ? ହେଟା ବଲାଙ୍ଗୀର ହେଇଥିବା। ନାଇଁ ଲୋ, ପାନାଗଡ଼ ଆଡ଼ୁ ଆସି ଗାଡ଼ି, ହେ ବଙ୍ଗାଲିର ନେ ରହେସି। ଏ ମକର। ଆଁ? ଫଗୁନର ପୁନି ରାତିରେ ହୁରହୁରିଆ ଧୁକାରେ ଦୁତିକା। ତମେ ମୋର୍, ତମେ ମୋର୍, ତମେ ମୋର୍ ପିଲା ବେଲର ସଖା। क्या बात! ମକର, ତମେ ମୋର୍ ଛୁଆ ବେଲର ସଖା। ମକର ହୋ। ଫଗୁନର ପୁନି ରାତିରେ ହୁରହୁରିଆ ଧୁକାରେ ଦୁତିକା। ତମେ ମୋର୍, ତମେ ମୋର୍, ତମେ ମୋର୍ ପିଲା ବେଲର ସଖା। ମକର, ତମେ ମୋର୍ ଛୁଆ ବେଲର ସଖା। ଛାଇ ଝଲମଲ ଜରିଆ ପାନିଥି ଜୁଲଫି ପଡ଼ିଛେ ଖୁପାରେ ଦୁତିକା। ଛାଇ ଝଲମଲ ଜରିଆ ପାନିଥି ଜୁଲଫି ପଡ଼ିଛେ ଖୁପାରେ ଦୁତିକା। ତମେ ମୋର୍, ତମେ ମୋର୍, ତମେ ମୋର୍ ପିଲା ବେଲର ସଖା। ମକର, ତମେ ମୋର୍ ଛୁଆ ବେଲର ସଖା। ମକର ହୋ। ସରଗି ଫୁଲ ବାସ୍ନା ତେଲ ସଡି ପଡୁଛେ ଗାଲ, ମକର ଲୋ ସଡି ପଡୁଛେ ଗାଲ। ପୂର୍ବ କାଲିଆ ଝଲକା ଗଠିଆ ପିନ୍ଧିଛ ପଙ୍ଗଲା ମାଲ। ସରଗି ଫୁଲ ବାସ୍ନା ତେଲ ସଡି ପଡୁଛେ ଗାଲ, ମକର ଲୋ ସଡି ପଡୁଛେ ଗାଲ। ପୂର୍ବ କାଲିଆ ଝଲକା ଗଠିଆ ପିନ୍ଧିଛ ପଙ୍ଗଲା ମାଲ। ତାଳ ବାହା କେତରେ ଖଗଲା ମାଲି ଝଟକା ସିନ୍ଦୁର ଟିକାରେ ଦୁତିକା। ତମେ ମୋର୍, ତମେ ମୋର୍, ତମେ ମୋର୍ ପିଲା ବେଲର ସଖା। ମକର ହୋ, ତମେ ମୋର୍ ଛୁଆ ବେଲର ସଖା। ମକର ହୋ। ଆରେ ଲହର ଝପର ପର୍ଦା ଶାଢ଼ୀ ସପୁର ସପୁର ଅଣ୍ଟା। ମକର ହୋ ସପୁର ସପୁର ଅଣ୍ଟା। ଆରେ ମଲକି ମଲକି ଚାଲି ଗଲେ ତୁମର ଝୁଲପି ପଡୁଛେ ବୁଟା। ଆରେ ମଲକି ମଲକି ଚାଲି ଗଲେ ତୁମର ଝୁଲପି ପଡୁଛେ ବୁଟା। ଆରେ ବିପିନ ବୋଲେ ହେତୁ ପଡୁଛେ ମଥୁରା ହାଟର କଥା ରେ ଦୁତିକା। ବିପିନ ବୋଲେ ହେତୁ ପଡୁଛେ ମଥୁରା ହାଟର କଥା ରେ ଦୁତିକା। ତମେ ମୋର୍, ତମେ ମୋର୍, ତମେ ମୋର୍ ପିଲା ବେଲର ସଖା। ମକର ହୋ, ତମେ ମୋର୍ ଛୁଆ ବେଲର ସଖା। ଜିନା ହୋ ମକର, ମତେ ଆର୍ ଗୁପା ଗୁଲା ନାଇଁ କରନ ଲୋ। କାଁ ହେଲା ଯେ ଆସିଛ ଯେ? ମତେ ଖୁଲା ଖୁଲି କରି କହ ଲୋ ମକର। ରିସ୍ମି ନି ହେଲେ କଥାଟେ କହି। ସଜନୀ ମାନଙ୍କର କଥା ରିସ୍ମି ହେସନ୍ କା? ବଲେ ନାଇଁ କାଁ ଗୋ ମାମୁଁ? କହ ନା ଯେ କାଁ ହେଲା। ବଲେ କହିଦେମା। ଆଗୋ ଦୁତିକା ବଇଲେ ଶୁଣଲେ ସହି, ଆର୍ ଗୁପତ କଥା କହିବି ମୁହିଁ। ଏ, ଗୁପତ କଥା ବଲେ କଲେ କଲେ କହଲ, ଆମ ନନୀ ଜାନଲେ ମତେ ବାର ନାମ ଦାଗ ଦେସନ୍। ତୁମର ନନୀ କେବେ ବଟେଇଥିଲ ରେ କେନ୍ ଆଡ଼େ? କିଏ କହୁଛେ? ଘରେ ଅଛନ୍ ଲୋ, ଘରେ ଅଛନ୍। ବେଲେ ଇଥର ଫେର୍ ଛାର୍ରି କଲ ଭାଲ୍? କେନୁ? କେନ୍ କେ ଖଟି ଥିଲେ ଫେର୍ ଛାର୍ରି ହେଲା କେଁ? କିଏ କହେଲା? ଦେ ବଟିର୍ ପିଲା ଲୋକେ ମାନେ କହୁଛନ୍। ନାଇଁ ଲୋ, ପଢୁଛନ୍। ପଢୁଛେ? ହୁଁ। ମା, କେନ୍ତା ସେ ଗାଁ ଲୋକେ ହେତାକ ନନି ଯେନ୍ କେ ବୋଲେ 3 ଦିନ ନ ରହୁଛେ ଆର୍ ଛାର୍ରି ହଉଛେ ବୋଲୁଛନ୍? କିଏ କହେଲା? ହଁ, ତ ଇ ଲୋକ୍ ମାନେ ମା ଗୋ, ଇ ବର୍ଷ +2 ଫାର୍ଷ୍ଟ ଇୟର ପଢୁଛନ୍, ଆମର୍ ନନି ପଢୁଛନ୍, କାହିଁ ହେଟା କାଁ ଛୁଆର ଛୁଆ ଯେ ହେ ଛୁଆକେ ବିହା କରମୁ ଆମେ? ନାଇଁ, ସତ୍ କଥା, ତୁମର ନନିକେ ଯେ ବି ଦେଖବା ଛୁଆଟେ ହେଇଛେ ବୋଲା। ନା ରେ, ହେତାକେ ତ କେନକେ ବଟେଇ ଦେଲେ ତିନଟା, ଚାରଟା, ଆଠଟାର ମା ହେତା ନ। ହଁ। ହେତାର ଦିହ ବେମାର ଥେ ଯାହିଁ ବୋଲେ 3 ଦିନ ରହୁଛେ ଆର୍ ଛାର୍ରି ହଉଛେ। ହଁ। ଇ ଗାଁ ଥି ପଚରେ ଦେଖ, କିଛି ନାଇଁ ହେଲେ ବି ମୁଇଁ 8ଟା 10ଟା ଘଇତା କଲିଛେଁ ଯେ ମତେ କିଏ ଛାର୍ରି ନି ବଲବା। କେତ ଘର ଗଲ ନା? 8-10 ଘର। 8-10 ଘର ଗଲ ନା? ପଚରେ ଦେ, କିଏ ଛାର୍ରି ନି ବଲେ ମତେ। ପଚରେ ଦେ। ଏଥର ତୋତେ ଏଟାକେ ବିହା କରିଦେବୁ ନହେଲେ। ନାଇଁ ରେ ମା। ଆଗ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ନନ୍ଦ ନନ୍ଦନ ବୋଲେ ସେ କାହ୍ନୁ କାଲୋ। ହଁ, ହଁ। କାଁ ବୋଲିଛନ୍ ଭଞ୍ଜା? ଆଗ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ହଁ, ହଁ। ତୁମ ଠାରେ ତାଙ୍କ ରହିଛେ ମନ ଶ୍ଵେତ ପୁରୁଷ ଭ୍ରମର। କାଁ ବୋଇଲ? ତୁମ ଠାରେ ତାଙ୍କ ରହିଛେ ମନ ଶ୍ଵେତ ପୁରୁଷ ଭ୍ରମର। ହେଇ, ହେଇ। ଦେଖ ଗୋ, ଏନ୍ତା ମାଝି ଗାଲି ଲାଗଲେ ଛାଡ଼େନି। ହଁ ଗୋ। ମୁଇଁ ନାଇଁ ମା, ତୁମର ପୁଅ ମାନକୁ ହେତା ଆସି। ମୁଇଁ ସବସି ପଛେ ନାଇଁ କାନେ ଗାଲି ଲାଗେ, କାଁ ବୋଇଲି? ହଁ ଗୋ। ମତେ ଭାଇ ଖେନି ବୋଲେ ଘଇତା ଖେବ। ଭାଇ ଖାଇ ପଟର ଟାଇ ମାରିବୁ ଯେ ବିଟପି ଅଲକ୍ଷଣୀ ନଷ୍ଟ ଚରିତ୍ରା। ନାହଲା କଥା କହି ଆଇଛି ରେ ଭାଇ ଖାଇ ବାଙ୍ଗରି ବୋହୁ। ମା ଦେଖ ଗୋ, ହେଟା କାନି ହେଲା କଥା ଗୋ। ଯିବୁ ଖାଇବୁ ତୋର ଡିବରି ଫିଟଲା ନା ଗୋ। ଡିବରି ନାଇଁ ରେ। ହେଟା ଜି। ଭାଇ ଖେରଜି, ହଁ କର। ଭଞ୍ଜା ବଛରା ଲୋକ୍ ଗୁଡ଼ଧୁଇ କରି ପାଏନ୍ ପିଉଛନ୍, ଦଉଲ ମହୁଲ କରୁଛନ୍, ସାତ ସମାର, ଆଠ ସମାର, 21 ସମାର, 35ଟା ସମାର କରୁଛନ୍, ନାଇଁ ପାଇବାର ମହାପ୍ରଭୁ ଭଗବାନ, କାଁ ବୋଇଲୁ? ହଁ। ତୋର ଭାଗ୍ୟ ଠିକ୍ ଯେ ପାଇଲୁ, ସତ୍ କଥା କି ନି? ହଁ। ଏଁ? ହେ ନନ୍ଦା ସୁତା ସଙ୍ଗେ ବିହାରୀ ରଙ୍ଗେ। ହେଲେ ତମେ ଜନା ଯେ ପିଲାନେ ରହିବ, ମତେ କାଁ ହେଲେ ଯେ କହି ଆଇଛ ରେ ଭାଇ, କାଇଁ ତମେ ଯେ ରହିବ ହେ ପିଲାନେ? କହେଲି, ହେ ରାଣୀ ପକେ ମତେ ଦିନାଦୁ ହେଲେ ରଗ୍ ରେ ବୋଇଲେ ନି ବୋଇଲା ପଚରାବୁ। ନାଇଁ ଗୋ? ହଁ ଗୋ। ମୁଇଁ ତ କହିଥିଲି, ମତେ ରଗ୍ ବୋଇଲେ ନି ବୋଇଲା। ଉଛୁନ୍ ଛୁନା ଡେଲି ରାନ୍ଧିଥିଲି ଝୁନଗା ତୁମର କଞ୍ଚା ତେଲ ରୁକି ଦେଇଥିଲି। ଖା ତ ଖା ନାହେଲେ ଯା ହାଡ଼େ ବୋଲିଥିଲି। ହେ ନନ୍ଦ ସୁତା ସଙ୍ଗେ ବିହାରୀ ରଙ୍ଗେ। ହଁ? ମକର ଲୋ ଏ ସତେ ପୂର୍ବ ଭାଗ୍ୟ ଥିଲା ତୋର। ନାହଲା କଥା କହି ଆଇଛି ରେ ଭାଇ, ଖାଇ ପଟର ଟେହ ମାରିବୁ ଯେ ବିଟପି ଅଲକ୍ଷଣୀ ନଷ୍ଟ ଚରିତ୍ରା। ଭାଇ ଖାଇ ଗାଡ଼େ ଯିବୁ, ଖାଲେ ଯିବୁ ଯେ ଭାଇ ଖାଇ ଅଲକ୍ଷଣୀ। ନିହେଲା କଥା ନାଇଁ ରେ ଭାଇ ଖେରଜି, ହଁ କର। ମୁଇଁ କହେଲି, ମତେ ରଗ୍ ରେ ପିଲା ବୋଲି ଗାଡ଼ ସାର୍ ଟୋଟାଲ ନାଇଁ ବଏଲା। ଜାନିଛୁ? ଭାଇ ଖେରଜି, ତୋର ଡିବରି ଫିଟଲା ରେ, କାଁ କରି ନି ବୋଲୁଛୁ? ମା ଗୋ, ର ତ, ମତେ ଯେନ୍ ହେନ୍ତା ଯେନ୍ ବାର ନାମା ଦାଗ ଦେଲୁ, ତୋର ଘରର ଚାହା ଜାନଲୁ, କି ପାଏନ୍ ଜାନଲୁ, କ୍ଷୀର୍ ଜାନଲୁ, କି ଚଉକି ଦେଲୁ ବସବାର୍ ଲାଗି, ଖଟ ଦେଲୁ କାଁ ବସବାର୍ ଲାଗି, ଟେବୁଲ ଦେଲୁ ବସବାର୍ ଲାଗି, କିଛି ତୋର ଘରେ ନ ପୁଆଲ ଦୁରା ଦେ, ଦୁହି ମାଇ ଛାଟପାଟ ହେମୁ ହେଲେ। କିଏ ଜାନେ ପରକନୁ ଭାଇ ଖାଇ ବସସି। ତୁଇ ଭାଇ ଖାଇ, ଏ ମୋର୍ ଘଇତାର୍ କନିଆ, ଏ ମୋର୍ ପୁଅର୍ କନିଆ, ଏ ମୋର୍ ପୁଅ ମିତମା ବୋଲବା ରେ, ମୋର୍ ପୁଅର୍ କନିଆ ବୋଲୁଛେ। ତୁଇ ର ତ, ତୁଇ ବି ଖଟି ଆଇଛୁ, ମୁଇଁ ବି ଖଟି ଆଇଛେଁ। ତୁଇ ବି ଘଇତା କରି ଆଇଛୁ, ମୁଇଁ ବି ଘଇତା କରି, ତୁଇ ବି ଘର୍ କରିଛୁ, ମୁଇଁ ବି ଘର୍ କରିଛେଁ। ତୁଇ ବାରିଆଡ଼େ ପୁଲା ମୁଠିଆ, ମୁଇଁ ବି ବାରିଆଡ଼େ ପୁଲା ମୁଠିଆ। କାଁ ବଏଲୁ? ଯିବୁ ଖାଇବୁ, ହଁ କର ଭାଇ ଖେରଜି। ଏ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆଗ, ଇଟା ପୁରା ପାପର ଚରିତ୍ର ପରେ। ଇଟା ନାଇଁ ଲୋ, ଇଟା ପୁଣ୍ୟର କଥା କହି ଆଇଛେ ବୋଲି ଭାବୁଥିବ। ଇଟା ପରେ ପାପର ଚରିତ୍ର ପରେ, ହେ ପ୍ରଭୁ ହୋ। ତୁଇ ଥିଲେ ମୁଇଁ ବୁଝମି ନା ଗୋ ମା। ଏ ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ଆର୍ ତାଙ୍କ ନାମେ କହୁ ନ ପାଉ ଲଜା, ସେ ଅଟେ ବାଲ୍ୟ କୁମାର। ଆର୍ ନ ଜାଣି କାଳିଆ କହିଥିବେ ଅବା, ଆରେ ନ ଜାଣି କାଳିଆ କହିଥିବେ ଅବା, ଦୂତିକା ଲୋ। ମକର ମନେ ନାଇଁ କଲୁ ବିଚାର। ହ୍ୟାଲୋ, ଏ ମକର, ତମେ ତ ଜାନୁଛ, ମୋର ସ୍ୱାମୀ ଅଛନ୍, ମୋର ସଂସାର ଅଛେ, ମୁଇଁ ଗୁଟେ ବିବାହିତା ନାରୀ। ତମେ କାଁ ହେଲେ ଯେ ଜାନି ଜାନି କରି ମୋର ସତୀତ୍ୱକେ ନଷ୍ଟ କରବା ଲାଗି ଚାହୁଁଛ? ଯେନ୍ ସ୍ୱାମୀ କରୁଛେ ଯେ ଦୁଃଖ ଯାଇକରି ଦାଦରେ ପଡୁଛେ, ହେ ଡଙ୍ଗରେ ବେଲ ପାଚି ଯେ କୁଆର କାଁ ସଦ ଯାଉଛେ। ଏ ଦେଖ ମୋର ମୁନୁଷକେ, ଟିକେ ଆତରେ ଗାଡ଼ସୁଆ। ଯାଉଛେ, ଯାଉଛେ। କାଁ କରବୁ, ଇଥର ଘେତାଟେ କହେ କୁକୁର ପେଟିଆଟା, ପେଟ ନି ବାହାରବା। ହେ, ଆ ଦେଖ, ପେଟ ଅଛେ ଯେ କମ୍ ଅଛେ। ଆ ଦେଖ, ମୋର ମୁନୁଷକେ ଦେଖ, ପେଟ ଟିକେ ଦେଦୁଆ। ଆହାର ଅଛେ ବଫୁନି ପେଟ। ଆହାର ଅଛେ ବଫୁନି ପେଟ ଦେଖ, ତିନ୍ ଡଲା ଭାତ ହାବଡ଼େନି। ମୋର ମୁନୁଷ ଧର୍ମେ ଦେଖ ତ ବୁଢ଼ୀ ଠାଟ, ମୋର ଘଏତା ଘିନି ଦଉଛେ ପାଟ। ସକାଲ ପାଇଲେ ଭାଟିକେ ପିଇ ଯାଏସି ମଦ, ଆଇଲେ ଭାଙ୍ଗି ଦେସି ଖଟ ଫେର ବନାସି। ଭାଙ୍ଗବେ ନି, ବାଟେ ବାଟେ ପକଉଛୁ, କେନ୍ତା କରବି? ଯେ ମଦ ପିସି ହଁ କରସି ନି। ପଇସା ଲାଗି ବଲ ତ। ହେନ୍ତାଟା ଭଲ୍ ନାଇଁ ଲୋ। କିଛି ନି। ଏ ମକର। ଏଁ? ଇ ସଂସାରେ ଯେତେ ବି ନାରୀ ଅଛନ୍, ନିଜର ସ୍ୱାମୀ ଥାଇ ଥାଇ କରି ଯିଏ ଅନ୍ୟ ପୁରୁଷ ସହିତ ସମ୍ପର୍କ ରଖଲା, ନିଜର ସ୍ୱାମୀର ଆୟୁଷ ହାନି ହେସି। ସ୍ୱାମୀର ଆୟୁଷ ହାନି ହେସି କି ପଇସା କମାନି ହେସି? ଦେଖୁଛ? ନା ଗୋ। ହେଟା ଭଲ୍ ନାଇଁ ଲୋ। ନାଇଁ ମା, ଆମର ଏଟା ଭଲ୍ ବଲସନ୍ ମା। ଆର୍ ଯା ଯା ରେ ଦୂତୀ କହୁ ଅନୀତିରେ, ଆର୍ ମୁହେଁ ତୋର ସରମ ନାଇଁ। ହେ ନନୀ, ଦେଖ ତୋର ନାଇଁ ହେଲା କଥା କହି ଆଇଛନ୍ ତମର ମକର ଯେ। ହେ ନନୀ, ଆର୍ ଯା ଯା ରେ ଦୂତୀ କହୁ ଅନୀତିରେ, ମୁହେଁ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଏ ବିଟପି, ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ସେ ଯହିଁ ଜୀବ ହେବ ଅଶୁଭ ଲୋ ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନରେ ଗୃହେତା ରହେ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ବୋଲେ ଏ ବିଟପି, ହଁ। ସ୍ୱାମୀ ବଏଲା ଲୋକ୍, କେଡ଼େ ବଡ଼ ଲୋକଟେ ସ୍ୱାମୀକେ ଚିହ୍ନି ପାରୁଛ, ମତେ ଏନ୍ତା କଥା କହି ଆଇଛ କାଁ? ହଁ, ନିଜର ମନୁଷକେ ନି ଚିହ୍ନବୁ କେଁ? କାଁ ବୋଇଲ? ନିଜର ମନୁଷକେ ନି ଚିହ୍ନବୁ କେଁ? ମୋରଟା ନି ଚିହ୍ନଲେ ଫେର ବଦଲାସି। କାଁ ବୋଲ, କାଁ କରସ? ନି ଚିହ୍ନି ପାରଲା, ନି ବଦଲୁ। ଗୁଟେ କଥା ହେଲା ମକର। କାଣା? ପ୍ରଣୟ ବଲ୍ଲରୀ କାବ୍ୟରେ ଗଙ୍ଗାଧର ମେହେର ପଦଟିଏ ପ୍ରମାଣ କଲେ। କାଁ ବୋଲି କରି? ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ହଁ। ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନାରେ ମତି, ଅର୍ପି କରୁଥିବୁ କର୍ମ। ହଁ, ହଁ। ସ୍ୱାମୀ କେଡ଼େ ବଡ଼ ଲୋକଟେ? ଏ ମକର, ସ୍ୱାମୀ ହଉଛନ୍ ଗୁରୁ, ସ୍ୱାମୀ ହଉଛନ୍ ପରମ ବାନ୍ଧବ। ସ୍ୱାମୀ ସେବା କରବାରଟା ହଉଛେ ଇ ସମଗ୍ର ନାରୀ ସମାଜର ଧର୍ମ। ମୋର୍ ମୁନୁଷ ବି ମୋର୍ ସେବା କରସି। କାଁ ବୋଲେ? ମୋର୍ ମୁନୁଷ୍ ମୋର୍ ସେବା କରସି, ମୁଇଁ ପଇସା ଜହ ଆନସି କମାନି ଯେ। ତୁଇ? ନାଇଁ, ଅଲଗାଟା ଅଛେ ଯେ। କିଏ କହ ତ? ମଦୁଆ ଭତା ହେଲେ ଛାଡ଼ି ଦେସି, ଫେର୍ ବଦଲାସି। କାଁ କରସ? ଯେନ୍ ଗାଡ଼ସୁଆ ଜହ ମଦ ପିଇବା, ତାହାକେ ବଦଲେଇ ଦେସି, ଫେର୍ ଅଲଗା ଭତା ଫେର୍ କରସି। ଆଗୋ, ଆଗୋ, ହଁ ଯେ। ହଁ, ପଡ଼ା ଆଜ୍ଞା ହେନେ ଥିଲେ। ବୋଲେ ପଡ଼ା ଆଜ୍ଞା ଟିକେ ନାଇଁ ପାରଲେ ଯେନ୍ତା ଏଇଛନ୍ ପ୍ରତାପ ଆଜ୍ଞା ହେନେ ଅଛନ୍। ହେନ୍ତା କା? ହେ ମକରା। ଆର୍ ପତି ହିଁ ଭକ୍ତି, ପତି ସଦ୍ଗତି ରେ, ପତି ଭାଗ୍ୟ ବିଧାତା। ପତି ହିଁ ଭକ୍ତି, ପତି ସଦ୍ଗତି ରେ, ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ, ପତି ଧର୍ମ ଦେବତା। ଆର୍ ଏଥୁ ଅନ୍ୟଥା ହେଲେ ଦୁତିକାରେ ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୁତି ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୁତି ଲୋ ତୁହି ଜାଣିବୁ କାହିଁ। ଏ ମକର। ତାକରେ ଭେକଡ଼ି। ଜାନଲେ ତ କେରାଠି କରି। ହଁ, ତ ଏ କରବା। ଭାଇ କି ଇନ୍ତା କରୁଛା। ରା, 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 ରା। ହେତେ, ହେତେ। ଭାଇ, ଖାଇ। ନା କେ ହେତି ଦି ଧରିଛୁ। ଏ ମକର। ଚାଣକ୍ୟ ସାର ସଂଗ୍ରହରେ ଚାଣକ୍ୟ ଋଷି ଗୋଟେ ଶ୍ଲୋକଟେ ପ୍ରମାଣ କଲେ। କାଁ ବୋଲି କରି? କାଁ ବୋଲି ଜାଣିଛ? ହଁ। ନକ୍ଷତ୍ର ଭୂଷଣମ ଚନ୍ଦ୍ର, ନାରୀଣାମ ଭୂଷଣମ ପତି। क्या बात! ପୃଥିବୀ ଭୂଷଣମ ରାଜା, ହଁ। ବିଦ୍ୟା ସର୍ବସ୍ୱ ଭୂଷଣମ। ହଁ, ହଁ। ଏ ମକର, ହଁ। ଆକାଶରେ ଯେନ୍ତା ତାରା ମାନଙ୍କର ଗହଣର ଚନ୍ଦ୍ର ନାଇଁ ଥିଲେ ଆକାଶ ସୁନ୍ଦର ଦେଖାଯାଏ, ହଁ। ହେନ୍ତା ଆମର ନାରୀ ମାନଙ୍କର ପାଖେ ଆମର ସ୍ୱାମୀ ମାନେ ନାଇଁ ଥିଲେ ନାରୀ ମାନେ ଅଶୋଭାବନ ଦେଖାଯାଏସନ୍। ମୋର୍ ସ୍ୱାମୀ ଥାଇ ଥାଇ କରି ମୁଇଁ କାଁ ହେଲା ଯେ ତାଙ୍କର ସାଙ୍ଗେ ଏତେ ବିଶ୍ୱାସଘାତକତା କାମ କରମି? ଇମା ଦେଖ ଗୋ, ସ୍ୱାମୀ ସ୍ୱାମୀ ବୋଲୁଛି ଯେ, ଏକେ ସାଙ୍ଗେ ଖଟିଛୁଁ, ଦୁଇଟାର ମା ମୁଇଁ କେନ୍ତା ଦିଶୁଛେଁ, ଆର୍ ହେ ରଙ୍ଗ ଅଛୁ କେନ୍ତା ଦିଶୁଛେ, ହେନେ ଚିନ୍ତା କର ନା ଗୋ। ନା କେ ସେ ମନୁଷକେ ଜଙ୍ଗଲେ ବାନ୍ଧି ଦେଇଛି। ଏ ମକର, ଆର୍ ଗୁଟେ କଥା ଲୋ, କାଁ ହେଇଛେ ଜାନିଛ? କାଣା ହେଇଛେ? ପିତା ମାତାଙ୍କ ଯୁକ୍ତ କାଳେ, ଆର୍ ବିହି ଯା ଲିହିଛି କପାଳେ, ବ୍ରହ୍ମା, ଶଙ୍କର, ବାସୁଦେବ, ଆର୍ କେ ତାହା ଅନ୍ୟଥା କରିବ? ଯାହାର ଭାଗ୍ୟରେ ଯେ ଲେଖା ହେଇଥିସି, ସେ ଯାଇ ତାହାକେ ପାଇ ପାରସି। ତମେ କାଁ ହେଲା ଏନ୍ତା କଥା କହି ଆଇଛ ମତେ? ମତେ ଗୋ ଭାଗ୍ୟ ଲେଖା ହେଇଥିଲା ଯେ, ର ତ, ଆଜିକାଲି ଯେନ୍ ଯାର ଭାଗ୍ୟ ଯେନ୍ତା ଲେଖା ହେଇଥିଲା ମୁଇଁ ହଁ କଲି। ଯଦି ଭାଗ୍ୟ ଛିଡ଼ି ଯଦି ମରିଗଲା ଠେଙ୍ଗୁଆ ବସେ କେନ୍ତା କରବୁ? ଅଲଗା ଏଟା ଆଡଜଷ୍ଟ ନି କରୁ? ହେନ୍ତା ନାଇଁ ସିଲେ ମକର। ଆର୍ ଯାହାର ଯୋଗ ଯେଠାନେ ଥିବ ରେ ରହବ କର୍ମ ଆଦରି। ଯାହାର ଯୋଗ ଯେଠାନେ ଥିବ ରେ ରହବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଇଁ ନ ମା ଲେଖେ ବିପିନ ବିଚାରୀ। ଆର୍ ପତି ସେବାରୁ ସେବା ନାଇଁ ନ ମା ଲେଖେ ବିପିନ ବିଚାରୀ। ଆର୍ ଭାଗ୍ୟରେ ଥିଲେ ପତିର କୋଳେ ଭାଗ୍ୟବତୀ ବସଇ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୁତି ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୁତି ଲୋ ତୁହି ଜାଣିବୁ କାହିଁ। ହେନ୍ତାଟା ଭଲ୍ ନାଇଁଥିଲେ ମକର, ତମେ ଫିରି ଯନ। ଲୁକେ ଜାନଲେ ମତେ କାଁ ବୋଲି କହେବେ ଲୋ? ତୁମେ ନି ଯ। ନାଇଁ ଯା ମକର, ଜାନୁଛ, ମୋର୍ ଶାଶ୍ ନନ୍ଦର୍ ଘର୍, ମୁଇଁ ଘରୁ ବାହାରକେ ବାହାରି ନାଇଁ ପାରବାର୍। ଦିନ ରାତି ସବୁବେଲେ କାମ ଭାଇ, କାମେ କାମେ ମୁଇଁ ସଢ଼ି ଯାଉଛେଁ। ଆର୍ ସେ ପିଲା ଯଦି ସତେ କହିଛନ୍ ବଏଲେ, ହେନ୍ତା ହେଲେ ଯ ସିନେ ସେ ବାବୁକୁ କହିଦେବ ଯେ, ଏ ବାବୁ ଘରେ ଆମର୍ ଘର ଆଡ଼େ ବୁଲି ବୁଲା କରି ଯିବେ। ଇଟା କଲେକ୍ଟରର କନିଆ କେଁ ଦସ୍ତଖତ ଦେବାର ଥି ଫୁରସତ ନି ହେବାର ବୋଲଛେ। ହଏ, ହେନ୍ତା ହେଇଥିବା। ହେଁ? ହଏ। ଆଜିକାଲି ଲୁକର ସୁଭଦ୍ରା ପଇସା ପଡୁଛେ, ପିଏମ କିଷାନ ପଡୁଛେ, ସେ ଆର୍ ଗୁଟେ କାଁ କିଷାନ ନି ପଡୁଛେ କାଁ? ସେଥିର୍ ଲାଗି ସାଇନ୍ ଦେବା ଲାଗି ଟାଇମ୍ ନି ମିଲା, ହେଥିର୍ ଲାଗି କାମ କାମ ସଢ଼ି ଯାଉଛେ। ହଁ। ଭାଇ କେ ତୁଇ ତ ଘରେ ବସିକରି ଖାଉଛୁ ରେ। ଆ ଦେଖ, ଗୁଟେ ଘଏତା କରିଥିଲୁ, ସେଟାକେ ରିଟାୟାର୍ଡ କରିଦେଲୁ ଭୁବନେଶ୍ୱର। ହଁ, ହଁ। ଇଟା ଦୁଇ ନମ୍ବର ଘଏତା ଫେର୍ କରୁଛୁ ମୁଇଁ। କେନ୍ତା ହେତା ହେଲ ଏ, ଗଣେଶରକେ ଛାଡ଼ିଦେଲୁ ଆର୍ ପଣ୍ଡା ନେ ଏବେ ଅଛୁ, ତାରପରେ ଫେର୍ ପ୍ରତାପକେ ଫେର୍ ଆବେଲୁ ଜି। କେନ୍ତା ହଉଛେ ହେଟା? ଜନା ପଡୁଛେ କି? ଜନା ପଡୁଛେ ଯେ, ନାଇଁ ଜନା ପଡବାର କାଁ? ମାପର ମିଶ୍ରର କନିଆ। ହଏଲୋ। ବୁଢ଼ା ଆଠେ ଦେଶେ ବଦଲାଲା। ହଏଲୋ, ପ୍ରତାପର କନିଆ। ଭାଇ, ଖେଇ ମତେ ନି ଜାନବାର। ଆରେ, ପ୍ରତାପର କନିଆ। ପଣ୍ଡାର କନିଆ, ପଣ୍ଡିତା। ଏନେ ଟିକେ ନାଇଁ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ଏ ମକର। ହଁ, ହଁ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମକର ହୋ, ଯ କହିଦେବ, ସେ ବାବୁ ଘରେ ଆସବେ। ଠିକ ଅଛେ, ମୁଇଁ ଯାଉଛେ, ସେ ବାବୁକେ କହିଦେମି। ଯା, ଯା। ଆଗୋ ଦୁତିକା ବଇଲେ ଯାଉଛି ମୁହିଁ, ମୋ ବୋଲ ସଜନୀ ମାନିଲ ନେଇ। ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁ ଟେକର ଲୋ, ଘିଚିବା ବୁଢ଼ା ହୁଡ଼ାର।